ହ୍ୟାଲୋ ସାଙ୍ଗମାନେ, ତ ଫାଇନାଲି ଆମର୍ ନୂଆ ଘର୍ ବନିକିନା କମ୍ପ୍ଲିଟ୍ ହେଇଯାଇଛେ। ଆଉ କାଲି ଯେହେତୁ ଆମର୍ ଘରର ଗୃହ ପ୍ରବେଶ ଅଛେ, ଆଜି ଆମେ ଟିକେ ଲାଗିଗନୁ ସାଫ୍ ସଫାଇରେ, ପୁରା ପାଇପ୍ ଲଗେଇକିନା ଘର୍ ପୁରା ଚକାଚକ୍ କରିଦଉଛୁ। ଆଉ କାଲି ହେବା ଆମର୍ ଘରର ଗୃହ ପ୍ରବେଶ। ଦେଖିଥିବେ, ପୁରା କ୍ଲିନ୍ ହେଇଯାଉଛେ ସବୁ। ଆଉ ଇଟା ହେଲେ ମାଇ ଡିୟର୍ ହବି, ଯେନ୍ କି ଘରର ପୁରା ଦାୟିତ୍ୱ ନେଇ ଯାଇଛନ୍ ବିଚରା ପୁରା ସାଫ୍ ସଫାଇ କରବାର୍ ଲାଗି। ଆଉ ଇଟା ହେଲେ ଦିଦି। ତ ଫାଇନାଲି ସବୁ ତ ସରିଗଲାନ। ଆଜି ଖାଲି ସାଫ୍ ସଫାଇ ହେବା ଆଉ କାଲି ହେବା ଆମର୍ ଘରର ପୂଜା, ଆଣ୍ଡ ଦେନ୍ ତାର୍ ପରେ ଆମେ ଆସିକି ରହିଯିମା ଘରେ।